ଓମ୍ ଶାନ୍ତି। 10/3/2021ର ସାକାର ମୁରଲୀ। ଏଚ୍ ବାବା କହୁଛନ୍, ମିଠା ଛୁଆମାନେ, ତୁମେ ଘର ଗୃହସ୍ଥୀ ବି ରହିକରି ପଦମ ଫୁଲ ସମାନ ପବିତ୍ର ବନ, ଏକ ବାପର ମତ୍ ଥି ଚଲ, ଆର୍ କେନ୍ସି ବି ଖରାପ କାମ ନି କରବ। ପର୍ସନ ଥି ବାବା କହୁଛନ୍, କେନ୍ ଛୁଆମାନକୁ ମାୟା ବହୁତ ଜୋର ସେ ପଞ୍ଝା ମାରସି, ଆର୍ ସବୁଠାନୁ ବଡ଼ ଲକ୍ଷଣ କେନ୍ଟା ଏ? ଉତ୍ତର ଥି ବାବା କହୁଛନ୍, ଯେନ୍ ଛୁଆମାନେ ସବୁବେଲେ ଦେହ ଅଭିମାନ ଥି ରହେସନ୍, ସେମାନକୁ ମାୟା ଜୋର ସେ ପଞ୍ଝା ମାରିଦେସି। ଫିର୍ ସେମାନେ ନାମ ରୂପ ଥି ଫସି ପଡ଼ସନ୍। ଦେହ ଅଭିମାନ ଆସଲେ ମାୟାର ଥାପଡ଼ ଲାଗ୍ସି, ଆର୍ ପଦ ଭି ଭ୍ରଷ୍ଟ ହୋଇ ଯାଏସି। ସବୁଠାନୁ ବଡ଼ ଲକ୍ଷ୍ୟ ହେଉଛେ ଦେହ ଅଭିମାନକେ ମିଟାବାରଟା। ବାବା କହୁଛନ୍, ଛୁଆମାନେ ଦେହି ଅଭିମାନୀ ବନ, ଯେନ୍ତା ବାପ ଆଜ୍ଞାକାରୀ ସେବାଧାରୀ ଆଏ, କେତେ ନିରହଙ୍କାରୀ ଆଏ, ହେନ୍ତା ନିରହଙ୍କାରୀ ବନ, କେନ୍ସି ପ୍ରକାର ଅହଙ୍କାର ନି ରଖବାର୍ କଥା। ଏଚ୍ ବାବା ଗୀତ୍ ଥି ସୁନଉଛନ୍, ना वह हमसे जुदा होंगी, ना हम उनसे जुदा होगी। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷ ଥୁ ହଜି କରି ମିଲିଥିବାର୍ ଛୁଆମାନକୁ ବାପ୍ ଆର୍ ଦାଦାର ଜୁହାର। ଆର୍ ଆମର୍ ଛୁଆ ପିଲାମାନକର୍ ବି ବାପ୍ ଆର୍ ଦାଦାକେ ଜୁହାର, ଜୁହାର, ଧନ୍ୟବାଦ। ଧାରଣା ଥି ବାବା କହୁଛନ୍, 1 ନମ୍ବର ପଏଣ୍ଟ, ବାପ୍ ସମାନ ନିରହଙ୍କାରୀ ବନ, କାହାରି ନୁ ଭି ସେବା ନି କରାବ, କାହାକେ ଦୁଃଖ ବି ନି ଦେବ। 2 ନମ୍ବର ପଏଣ୍ଟରେ ବାବା କହୁଛନ୍, ଖାଲି ଏକ ବାବାର ଶ୍ରୀମତ ଥି ଚଲବ ଆର୍ ନିଜର୍ ମତ ନି ଚଲାବ। ଏଚ୍ ବାବା ବରଦାନ ଦଉଛନ୍, ଦିବ୍ୟ ବୁଦ୍ଧିର ବିମାନ ଥି ବସିକରି ସାରା ସଂସାରର ଦେଖ ରେଖ କଲାବାଲା ମାଷ୍ଟର ରଚୟିତା ଭବ। ବିସ୍ତାର ଥି ବାବା କହୁଛନ୍, ଯାହାର ବୁଦ୍ଧି ଯେତେ ଶ୍ରେଷ୍ଠ ଆଏ, ସେ ଆଧାର ଥି ତାର୍ ଗତି ଭି ତେଜ୍ ଆଏ। ତ ଦିବ୍ୟ ବୁଦ୍ଧିର ବିମାନ ଥି 1 ସେକେଣ୍ଡରେ ପୁରା ପରିକ୍ରମା କରିକି ସବୁ ଆତ୍ମାମାନକୁ ଦେଖ ରେଖ କରିପାରବ। ସବୁ ଆତ୍ମାମାନକୁ ସନ୍ତୁଷ୍ଟ କର। ଯେତେ ତୁମେ ଚକ୍ରବର୍ତ୍ତୀ ରାଜା ହୋଇକରି ଚକର ଲଗାବ, ସେତେ ସେତେ ସବୁଆଡ଼େ ଆବାଜ ହେବା କି ଆମେମାନେ ଗୁଟେ ଜ୍ୟୋତିର୍ ଦେଖଲୁଁ କି ଗୁଟେ ଫରିସ୍ତା ଦେଖଲୁଁ। ହେଥିର୍ ଲାଗିର୍ ନିଜେ କଲ୍ୟାଣକାରୀ ହୋଇକରି ବିଶ୍ୱ କଲ୍ୟାଣକାରୀ ମାଷ୍ଟର ରଚୟିତା ବନ। ଏଚ୍ ବାବା ସ୍ଲୋଗନ ଥି କହୁଛନ୍, ମାଷ୍ଟର ଦାତା ବନିକରି ଗୁର୍ଦୁଟେ ଆତ୍ମାମାନକୁ କିଛି ପାଏଲା ମେତାନ୍ ଅନୁଭବ କରାବାଟା ହେଉଛେ ବ୍ରହ୍ମା ବାବ୍ ସମାନ ବନବାଟା। ଓମ୍ ଶାନ୍ତି।